ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନକୁ ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ଗର୍ଭିଣୀ ମାର, ଯେନ୍ ମା କି ଗର୍ଭିଣୀ ଅଛନ୍, ବାର ବାର ବାନ୍ତି ହେଲେ କେନ୍ ଜିନିଷର ଉପଯୋଗ କରବେ ଆଉ କେନ୍ତା କରି ବାନ୍ତିରୁ ମୁକ୍ତି ପାଇବେ, ସେ ଜିନିଷର ବିଷୟରେ ମୁଇଁ ଆଜି ଆପଣମାନକେ ବତଉଛେ। ପ୍ରାୟତଃ ଦେଖୁନ୍, କାଣା ହେସି, ପହଲା ମାସରେ ବି କୌଣସି ଜିନିଷ୍ ଖାଇ ନାଇଁ ପାରନ୍, ଖାଇବାର୍ ଲାଗି ଇଚ୍ଛା ଲାଗୁଥିବା, ପାଟିରୁ ଛେପ ବାହାରବା ଆଉ ବାନ୍ତି ବାନ୍ତି ହଉଥିବା। ତ ସେଥିର୍ ଲାଗି ଆପଣମାନେ କାଣା କରବେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଏଇଟା ହଉଛି କବାବ ଚିନି। ତ ଏଇ କବାବ ଚିନିକେ କାଣା କରବେ, ଦୁଇଟା ତିନିଟା, ବେଶୀ ନାଇଁ, ଦୁଇ ତିନିଟା କବାବ ଚିନିକେ ଚୋବେଇ ଚୋବେଇ କରି, ଚୋବେଇ ଚୋବେଇ କରି ରସ୍ଟା ଗିଲବେ। ତ ରସ୍ଟା ଯଦି ଢୁକବେ ବୋଇଲେ କାଣା ହେବା, ଧୀରେ ଧୀରେ ଯେନ୍ ବାନ୍ତିଟା ହଉଛେ, ବାନ୍ତିଟା ବନ୍ଦ ହେଇଯିବା। ତ ପ୍ରେଗନେନ୍ସି ଟାଇମ୍ରେ ଆମେ ପ୍ରାୟତଃ କାଣା କରସୁଁ, ଅଲଗା ଅଲଗା ପ୍ରକାରର ବିନା ଡକ୍ଟରର ଦେଖେଇ କରି ମେଡ଼ିସିନ୍ ନାଇଁ ଦଉଁ। ତ ଆପଣମାନେ ଏଇ ଘରୋଇ ଉପଚାର କରି କରି ସେ ବାନ୍ତିଟା ବନ୍ଦ କରିପାରବେ। ତ ଫ୍ରେଣ୍ଡ, ଆଜି ଆମେ ଜାନଲା କି ପ୍ରେଗନେନ୍ସି ମାଇକିନାକେ କେନ୍ ମେଡ଼ିସିନଟା ଦେଇକରି ବାନ୍ତି ବନ୍ଦ କର୍ମା, ସେ ଜିନିଷର ବିଷୟରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା, ଆପଣମାନେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ, ବେଲ୍ ନୋଟିଫିକେସନ୍ ଅନ୍ କରବେ ଅର୍ ଚ୍ୟାନେଲ୍କେ ଗ୍ରୋଥ୍ କରବାର୍ ଲାଗି ଆପଣମାନେ ଟିକେ ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ରହିଲି, ନମସ୍କାର।